So hello guys, welcome to my mini vlog. Let's go. ଆର୍ ଏନ୍ତା ମୋର୍ ବେଟା ତାର୍ ଖାଏବାର୍ ନେ ଲାଗି ପଡଲାନ, ଚାହା ପାରୁଟି। ଟେନ୍ ଟେଣେଣେ। ଆଜି କର୍ମା ରନ୍ଧା ବଢା କାମ୍। ଇଟା ସିଝେଇଛେ ମୁଇଁ ଆଲୁ ଖଡା, ଚାଲ ମସଲା ରେଡି କର୍ମା। ଆଉ ଇନୁ ଟିକେ ମ୍ୟୁଜିକ୍ ସାଙ୍ଗେ ଦେଖମା ଟିକେ, ଚାଲ। ଆର୍ ଯେତେ ସବୁ ରାନ୍ଧଲା ଠାନେ ଲଟକା ହେଲାଟା ଆନି ଆର୍ ଖୁରିଗିନା ମାନେ ସବୁ ଧୁଇ ଧୁଆ ଦଉଛେଁ। ଆର୍ ଆଜି ଯାହା ଖରା କରୁଛେ ଯେ ତ ନି କହନା। ଖରା ତ ହେଲା ହେଲା ଆଉ ତାର୍ ସାଙ୍ଗେ ସାଙ୍ଗେ ବର୍ଷା ବି ଖୁବ୍ ହେଲା ପୁରା। ଦେଖ ବି। ଦେଖ କେନ୍ତା ପୁରା ବର୍ଷା ହଉଛେ ଯେ ଖୁବ୍ ବର୍ଷା କଲା ପୁରା, ନାଇଁ କହନା। ଆଉ ଆଜିର୍ ଭିଡିଓଟା ଏତ୍କି ନା, ନେକ୍ସଟ ଭିଡିଓରେ ଦେଖାମା। ଯଦି ଭିଡିଓ ଭଲ୍ ଲାଗଲା ବୋଲେ ଲାଇକ୍ ଟିକେ କରିଦେବ, ସେୟାର ଟିକେ କରିଦେବ।